ଜୟ ଶ୍ରୀ ମହାକାଲ, ହର ହର ମହାଦେବ। ସମସ୍ତଙ୍କୁ ଫିର୍ ଥରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଡିଲେଶ୍ୱର ନାୟକ ଏଷ୍ଟ୍ରୋ ଆଣ୍ଡ ତନ୍ତ୍ର ଚ୍ୟାନେଲ୍କେ ସ୍ୱାଗତ କରୁଛେଁ ଦୟାପୂର୍ବକ। ମୁଇଁ ଆଜି ଯେନ୍ ତଥ୍ୟ ଦେବାର୍ ଲାଗି ଚାହୁଁଛେଁ, ଭଲ୍ କରି ଶୁନୁନ୍। ଆର୍ ତାର୍ ପରେ ମୋର୍ ଚ୍ୟାନେଲ୍କେ ପହଲା ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ଆରୁ ବେଲ୍ ବଟନ୍କେ କ୍ଲିକ୍ କରୁନ୍, ଯେନ୍ଥିର୍ ଲାଗି ଆପଣ ଯେନ୍ ଭିଡ଼ିଓ ମୋର୍ ନୂଆଟା ଆସ୍ବା, ନୋଟିଫିକେସନ୍ ପାଇଯିବେ। ଆସୁନ୍, ଦୀପାବଲି ଦିନ ଆର୍ ଗୁଟେ ମା ଲକ୍ଷ୍ମୀଙ୍କର କୃପା ପାଇବାର୍ ଲାଗି ଗୁଟେ ଛୋଟିଆ ଉପାୟ। ଉପାୟଟା ଛୋଟ୍ ଏ, କିନ୍ତୁ କାମ୍ ବହୁତ ବଡ଼ ଏ। ଯଦି ବିଶ୍ୱାସେ ମିଲନ୍ତି ହରି ଯେନ୍ କୁହାଯାଇଛେ, ତାହା ସମ୍ପୂର୍ଣ୍ଣ ରୂପେ ସତ୍ ଏ। ଆପଣ ଯଦି ବିଶ୍ୱାସ କରି କରି କରବେ ବେଲେ ନିଶ୍ଚୟ ରୂପେ ତାର୍ ଫଲ୍ ପାଇବେ। ମାତ୍ର ଛୋଟ୍ ଉପାୟଟେ, ଛୋଟ୍ ଭିଡ଼ିଓ ବି କରମି, ବେଶୀ ଲମ୍ବା ବି ନାଇଁ ହୁଏ। ଆସୁନ୍ ଜାନ୍ମା। ଆପଣ ଗାଧି ପାଧି କରି ଶୁଦ୍ଧ ପୂତ ଭାବରେ ଦୀପାବଲି ଦିନ ଶିବ ମନ୍ଦିରକେ ଯିବେ। ଶିବ ମନ୍ଦିରକେ ଯାଇକରି ଭଗବାନ ଶିବଙ୍କର, ରୁଦ୍ରଙ୍କର ଯେନ୍ ଯାହା ବି ପୂଜା ସାମଗ୍ରୀ ଆପଣ ନଉଛନ୍, ନେବେ, ଶ୍ରଦ୍ଧାର ସହିତ ନେବେ, ଭକ୍ତିର ସହିତ ନେବେ, ପୂଜା କରବେ। ଆଉ ଗୁଟେ ଅଏଁଲାଟେ, ଶିର୍ ଅଏଁଲା ଯେନ୍ଟାକି କହୁଛୁଁ ଆମେ, ବଡ଼ ଅଏଁଲା ଯେନ୍ଟା, ସେ ଅଏଁଲା ଗୁଟେ ନେବେ। ଅଏଁଲାଟେ ନେଇକରି ଯାଇକରି ଶିବଲିଙ୍ଗରେ ଚଢ଼ାବେ। ଆଉ ବର୍ତ୍ତମାନ ମୁଇଁ ଗୁଟେ ମନ୍ତ୍ରଟେ କହେମି, ସେ ମନ୍ତ୍ରକେ 12 ଥର ପଢ଼ବେ। ଆରୁ 12 ଥର ପଢ଼ି ପଢ଼ି ଗଙ୍ଗା ଜଲ ଢାଲବେ। ଗୁଟେ ଥରେ ପଢ଼ବେ ମନ୍ତ୍ର, ଆର୍ ଥରେ ମନ୍ତ୍ର ପଢ଼ବେ। ଏନ୍ତି କରି 12 କଲସି ଗଙ୍ଗା ଜଲ ଢାଲବେ, ଆର୍ 12 ଥର ମନ୍ତ୍ର ପଢ଼ବେ। ଆପଣ ଭାବୁଥିବେ, ହେତ୍କି ଗଙ୍ଗା ଜଲ କେନୁ ପାଏମୁ? ନାଇଁ, 10 ଟଙ୍କିଆଟା ଗୁଟେ ମିଲସି ବଜାରରେ, ଯେନ୍ଟା ବି, କିମ୍ବା ଆପଣ ଗଙ୍ଗା ଶ୍ରାଦ୍ଧ ଯାଇଛନ୍, କିଏ ଯଦି ଯାଇଛେ, ତାନୁ ଗଙ୍ଗା ଜଲ ଟିକେ ମାଗି ଆନବେ, ଶୁଦ୍ଧ ଜଳରେ ମିଶେଇ ଦେବେ ସେଟାକେ, ଆର୍ 12 କଲସି ପେନ୍ ରୁକବାର ଅଛି। ଗୁଟେ ମନ୍ତ୍ର ପଢ଼ବେ, ଗୁଟେ ବେଲପତର ଚଢ଼ାବେ, ଆର୍ ଥରେ ଗୁଟେ କଲସି ପେନ୍ ରୁକବେ, ଥରେ ମନ୍ତ୍ର ପଢ଼ିକରି ଗୁଟେ ବେଲପତର ଚଢ଼େଇକରି। ଆଉ ପହଲା ତ ଅଏଁଲା ଚଢ଼େଇ ନେବେ ପ୍ରଭୁ ଶିବଙ୍କର ଲିଙ୍ଗରେ, ତାର୍ ପରେ ଗୁଟେ ବେଲପତର ଚଢ଼ାବେ, ଆର୍ ଥରେ ମନ୍ତ୍ର ପଢ଼ବେ। କାଁ ବୋଲି ମନ୍ତ୍ର ପଢ଼ବେ? ଓଁ ଶ୍ରୀଂ ଶ୍ରିୟୈ ନମଃ। ଓଁ ଶ୍ରୀଂ ଶ୍ରିୟୈ ନମଃ। ଓଁ ଶ୍ରୀଂ ଶ୍ରିୟୈ ନମଃ। ଇ ମନ୍ତ୍ର 12 ଥର ପଢ଼ବେ। 12 ଥର ପଢ଼ଲା ପରେ 12 ଥର ପେନ୍ ଢାଲବେ ଲିଙ୍ଗରେ 12 ଗଡୁ। ଥରେ ଥରେ ମନ୍ତ୍ର ପଢ଼ବେ, ଗୁଟେ ବେଲପତର ଚଢ଼ାବେ, ଆର୍ ଗୁଟେ କଲସି ପେନ୍ ରୁକବେ ଗଙ୍ଗା ଜଲ। ଏଇଟା କଣ୍ଟିନ୍ୟୁଅସ୍ ଦୀପାବଲି ଠାରୁ 15 ଦିନ ପର୍ଯ୍ୟନ୍ତ ଆପଣଙ୍କୁ କରବାର ଅଛି, କାର୍ତ୍ତିକ ପୂର୍ଣ୍ଣିମା ତକ୍, ଅମାବାସ୍ୟାରୁ କାର୍ତ୍ତିକ ପୂର୍ଣ୍ଣିମା ତକ୍। ଏଥୁ ଆପଣଙ୍କର ଧୀରେ ଧୀରେ କରି, ଧୀରେ ଧୀରେ କରି ମା ଲକ୍ଷ୍ମୀଙ୍କର ବହୁତ କୃପା ଆପଣଙ୍କର ଉପରେ ଆସବା, ଆର୍ ଧୀରେ ଧୀରେ ଲକ୍ଷ୍ମୀଙ୍କର ସ୍ଥିତି ବଦଲତେ ଯିବା, ଆପଣ ଧନବାନ ହେତେ ଯିବେ। ହଉ, ଏଇ ଛୋଟ ଭିଡ଼ିଓ ବେଶୀ ଲମ୍ବା ନାଇଁ କରି କରି ଏତ୍କି ତ ମୁଇଁ ଆଜିର ତଥ୍ୟ ସାରୁଛେ। ଜୟ ଶ୍ରୀ ମହାକାଲ, ସବେ ଖୁସିରେ ରହନ୍ତୁ। ଜୟ ମା ମହାଲକ୍ଷ୍ମୀ।